ହାଏ ଫ୍ରେଣ୍ଡସ୍, ତମକୁ ଜୁହାର। କେନ୍ତା ଅଛେ ସଭେ? ଭଲ୍ ଭଲ୍ ଥିବ, ଆମର୍ ବ୍ଲଗ୍‌କେ ଦେଖବ, ଆମକୁ ସପୋର୍ଟ କରବ। ଦେଖ, କଢ଼େଇ ବସାଲେନ ପ୍ରୀତିର୍ ବାପା। କାଣା ଯେ ପ୍ରୀତିର୍ ବାପା ରାନ୍ଧୁଛନ୍, ଆଗକେ ଚାଲ ବତାମି। ଆମର୍ ଭିଡିଓ ଲାଷ୍ଟ ଯାକେ ଦେଖ, ଜାନି ପାରବ। ଦେଖ, କଢ଼େଇ କେତେବେଲ୍ ବସେଇ ଦେଇଛନ୍, କାହେଲେ କେଭେ ନାଇଁ ରାନ୍ଧୁଛନ୍। ତେଲ୍ ଦେଲେନ। ସବୁ କିଛି ପ୍ରୀତିର୍ ବାପା କରିଛନ୍ ଇ ଦିନେ ଦୁଇ ଦିନ ଯାହା ବି। ଚାଲ, ଲାଷ୍ଟ ଯାକିର୍ ବତାମି କାଁ ହେଲେ ଯେ କଲେ ଯେ। ତେଲ୍ ଦେଲେନ। ଆଉ ତେଲ୍ ଦେଇ ଦଉଛନ୍। କାଁ ତୁନ୍ ରାନ୍ଧୁଛନ୍ ଯେ ଫେର୍ ମୁଇଁ ନାଇଁ ଜାନି। କାହେଲେ ଯେ କିଆ ମୁଇଁ ନାଇଁ ଦେଖି। ଏନ୍ତା ଟାଇମ୍ ଆସିଗଲା ଯେ ଆମେ କିହେ ବି ନାଇଁ ଥାଇ ଚୁଲ୍ହା ପାସେ, ତାପରେ ଏନ ରାନ୍ଧୁଥିଲେ। ଦେଖ, ଟମାଟର, ଧନିଆ ପତର, ପିଆଜ। ପିଆଜ ଲଗେଇ ଦଉଛନ୍। ନୂଆ ଅଛେ ଲାଇକ୍, ସବସ୍କ୍ରାଇବ୍, ସେୟାର କରବ। ଆମର୍ ଭିଡିଓ ଭଲ୍ ଲାଗୁଥିଲେ କମେଣ୍ଟ କରବ। ଦେଖ, ପିଆଜ ହେଇଗଲାନ, ଲାଲିଆ ଦିଶିଗଲାନ। ଓହୋ, କ୍ୟା ଆଇଟମ୍ ବନଉଛନ୍ ଆଜକା, ବଢ଼ିଆ ଦିଶୁଛେ ହେଲେ ତ। ମୁଇଁ ନାଇଁ ଜାନି କାଣା କରିଛନ୍, କାଣା ନାଇଁ, ଲେକିନ୍ ଦେଖଲିନ, ଭଏସ୍ ଦଉଛେଁ ଯେ କହୁଛେଁ। ମସଲା, ପିଆଜ ଭାଜଲେନ। ଲାଷ୍ଟ ଯାକି ଦେଖବ, କାଁ ହେଲା ଯେ ପ୍ରୀତିର୍ ବାପା ନ ରାନ୍ଧୁଛନ୍ ଯେ କହେମି। ମାଂସ ତୁନ୍। ତନ୍ଭି କଲଜା ଖାଏସି ଯେ କଲଜା ଆନିଥିସୁଁ ଆମେ। କଲଜା ଯଦି ମାଂସ ରାନ୍ଧବ ବେଲେ କଲଜା ଖାଏସି, ଏମା କଲଜା ଦେ କଲସି। କଲଜା କାର୍ କାର୍ ଫେଭରେଟ୍ ଏ, କମେଣ୍ଟରେ ନିହାତି ଜଣାବ, ଆମେ ମାନେ ହେଲେ ଜାନମୁ। ଆମର୍ ସାନ୍ ନିନିର କଲଜା ବହୁତ ବହୁତ ଫେଭରେଟ୍ ଏ। ଏ ଦେଖ, କଲଜା କେଡ଼େ କେଡ଼େଟା ଆନିଛନ୍। ଦେଖ। ଦେଖ, ରିଲ୍ ବନାବାର୍ କେ ଚଷମା ପିନ୍ଧି ଦେଇଛେ ବାପା, ବେଡ଼ା ନାଇଁ, କାଣା କହେସି, ସରି, ମୁଇଁ ନାଇଁ ଜାନି। ଲାଜୁଛେ ବାପା, ନାଇଁ ବଏଲୁ ହେଥି ସର୍ଟ ବନାବା। ଆମର୍ ଆଉ ଗୁଟେ ଚ୍ୟାନେଲ୍ ଅଛି, ହେ ଚ୍ୟାନେଲ୍ ଥି ସର୍ଟ ବନଉଥିଲା ଆମର୍ ତନ୍ଭି ବେଟା। ମାଂସ ଦେଖ, ଭାଜଲେନ, ଏଦି ଚାଲ ବନାମା ବୋଲୁଛେ। ବେଟା ଲାଜୁଛୁ। ବେଟା ନାଇଁ କହେ, ସରି, କାଣା କହେସି କମେଣ୍ଟ ନିହାତି କରବ। ଟ୍ରେଣ୍ଡିଂ ତ ଏ, ଲେକିନ୍ ଲାସେ ବତାମି। କାଁ ହେଲେ ଯେ ମୁଇଁ କହି ଫେର୍ ନାଇଁ ପାରବାର୍, ସୋର୍ କରି ଫେର୍ ନାଇଁ ପାରବାର୍ ଯେ। ଦେଖ, ମସଲା ଭାଜି ଦଉଛନ୍। ବେଡ଼ା ଡରୁଛୁ, ବାପା ନାଇଁ ବଏଲୁ, ହେଥି ହେଟା ବନାବା ସର୍ଟ ବେଲେ ଚଷମା ପିନ୍ଧି ଦେଇଛେ। ଆଉ ମାଂସ ତ କେନ୍ତା ଦିଶଛେ ଦେଖ। ଦେଖ, ମାଂସ ବହୁତ ବଢ଼ିଆ ଦିଶଛେ। ପ୍ରୀତିର୍ ବାପା ଦୁକାନ ଯାଇଥିଲେ ବେଲେ ମୁଇଁ ଇଟା ଟମାଟର ଲଗଉଛେଁ। ମିଟ୍ ମସଲା ଘିନି ଯାଇଥିଲେ ଯେ। ଦେଖ, ହାଏ କହୁଛେ, ରାନ୍ଧି ଦେଇଛନ୍, ଭଲ୍ ଲାଗ୍ବା କହୁଛେ। ଖାଲି ମୁଇଁ ପାତଲ୍ଘଣ୍ଟା ଦେଇଛେ, ତାପରେ ମସଲା ବନେଇ ବୁନା କରି ଘାଣ୍ଟି ଘୁଣ୍ଟା କରି ଯାଇଥିଲେ। ବହୁତ ବହୁତ କେୟାରିଂ ହଜବେଣ୍ଡ। ଦେଖ, ଝୋଲ୍ କରିଦେଲିନ। ପ୍ରୀତିର୍ ବାପା ଇଟା ଆସ୍ଲେନ ଏଛେନ୍କା। ଯେ ମୁଇଁ ରାନ୍ଧ୍ମି ଅଲଗ ବଏଲେନ ବେଲେ ଡବକିଲେ ହେଲା ବୋଲୁଛେଁ ଇଟା। ଦେଖ, ଭାତ୍ ବାଢୁଛେଁ। ହେତ୍କି ଫେର୍ ନାଇଁ କରି କହୁଥିଲି, କାଁ ହେଲା ଯେ କେ ଜର୍ ଧରି ଦେଇଛେ ମାଏ ଛୁଆକୁ, ତିନ୍ହି ମାଏ ଛୁଆକୁ, ପ୍ରୀତି ନିନିକେ, ତନ୍ବି ନିନିକେ, ମତେ। ବେଲେ ତାପନେ ନ ଇଟା 2 ଦିନ୍ ହେଲାନ ସବୁ କିଛି କରୁଛନ୍। ଭାତ୍ ହେଲେ ବାଢ଼ି କରି ମୁଇଁ ନେମି ବୋଲୁଥିଲେ ଯେ, ଚାଲ ମୁଇଁ ନେଇ ଦଉଛେ, କେତେ କରବ କହିଲି। ଦେଖ, ସେ ଦେଖ, ଶୀତେ ହଉଛେ ଯେ ଉଢ଼ି ଦେଇଛେ। ଦେଖ, ଫେର୍ ଗୁଟେ ଉଢ଼ାମା ବଲବା। ଶୀତେ ହଉଛେ, ତାର୍ ବାପା ଗାଇଲ୍ ଲାଗୁଛନ୍, ଖାଇ ସାରଲେ ଉଢ଼ବୁ, ଶାଲ୍‌କେ ଉଢ଼ି ଦେଇଛୁ କହୁଛେ, ଇଟା ଗମଛାକେ ଉଢ଼ି ଦେଇଛୁ କହୁଛେ। ଆଉ ଇଆଡ଼େ ଖାଉଛେ ମିଠା, ମିଠାକେ ଥୁଇଦେ, ପଛେ ସକାଲେ ଖାଇବୁ କହୁଛନ୍। ତୁଇ ଗୁଟେ ନେଇଯା। ହେତେକେ ଭଲ୍ ନାଇଁ ଲାଗବାର୍, ମୁହଁ ସିଠା। ତନ୍ବି ନିନିକେ ହେଲେ ଭଲ୍ ଲାଗୁଛେ ଟିକେ, ମତେ ଆଉ ପ୍ରୀତି ନିନିକେ ଜହ ଭଲ୍ ନାଇଁ ଲାଗବାର୍। ବାଛି ଦଉଛେଁ ଏନ୍ତେ କଲଜା ମାନେ। ଆଉ ପ୍ରୀତି ନିନିକେ ଭଲ୍ ନାଇଁ ଲାଗବାର୍, ତାର୍ ପସନ୍ଦ ଉପରେ ରନ୍ଧା ହେଇଛେ, ମୁଇଁ ତ ନାଇଁ ଜାନି। ପ୍ରୀତିର୍ ବାପା, ପ୍ରୀତି ନିନି କହେଲେ, ବାପା, ମୋର୍ ଲାଗି ମାଂସ ତୁନ ରାନ୍ଧବ, ମୁଇଁ ଭାତ୍ ନୁହେଁ ଖାଏ, 2-3 ଦିନ୍ ହେଲାନ କହେଲା, ବେଲେ ଆନି ଦେଇଛନ୍। ଦେଖ, ଡସନା ହେଲେ ପାର୍କେ ନାଇଁ ଅଲଗେଇ, ସେ ତ ସବୁବେଲେ ଶୁଇଛେ। ତାପରେ ଯେନ୍ତାଟା ଖାଏସି ବାଛି କରି ଦେଇଦେଲି। ଆର୍ ତନ୍ବି ନିନି କଲଜା ଖାଏସି ହେଲେ କଲଜା ଦେଇଦେଲି। ପୁରା ଭଲ୍ ନାଇଁ ଲାଗବାର୍ ଯେ ମୋର୍ ଗେହ୍ଲ। କେନ୍ତା ଲାଗଲା ତତେ ବାଛି କରି ଦେଲୁଁ ଯେ, ଭଲ୍ ହେଇଯା ଜଲଦି ବେଟା, ଭାତ ଖାଇଦେ କହୁଛେ। ଆଉ ଏନ୍ତା ହଜବେଣ୍ଡ କିସ୍ମତ୍‌ରେ ଥିଲେ ମିଲସନ୍। ଲୋକ୍ ସୁଖର୍ ସମିଆଥି ନିଜର୍ ହଜବେଣ୍ଡକେ ଚିହ୍ନସନ୍, ଲେକିନ୍ ଦୁଃଖର୍ ସମିଆଥି ଚିହ୍ନବାର୍ କଥା। ଭଲ୍ ନାଇଁ ଲାଗବାର୍ ଯେ କିଛି ଗୁଟେ କରି ନାଇଁ କହେବାର୍, ଭାତ୍ ବାଢ଼ଲି ହେତେ ଖାଲି। ଆଉ ହେ ତୁନ୍ ତୁନା ଘାଣ୍ଟି ଦେଲି ଯେନ୍, ବାକିଟା ତାପନେ ନ ସବୁ କରିଛନ୍। ଦେଖ, ମୁହଁ ସିଠା ଲାଗୁଛେ କହେଲୁ ବେଲେ, ହେଟା ଏନ୍ ଦେଇଛନ୍। ଭଲ୍ ନୁହେଁ ଲାଗେ, ଦେଖ, ମୁଇଁ ଭଏସ୍ ତଥାପି ଦଉଛେଁ। କାଏଲ୍ ଭିଡିଓ ନାଇଁ ଛାଡ଼ି, ବେଲେ ଛାଡ଼ବାର୍ କେ ଚେଷ୍ଟା କରୁଛୁଁ, ଭଲ୍ ଲାଗୁ କି ନାଇଁ ଲାଗୁ ତ ଛାଡ଼ବ ନା, ବେଲେ ହେଥିର୍ ଲାଗି ଇଟା ଛାଡୁଛୁଁ। ଦେଖ, ଲେମ୍ବୁ ଚିପି ଦଉଛନ୍ ମାଂସ ଥି। ମୁହଁ ଭଲ୍ ଲାଗବା ବୋଲି ଇଟା ଚିଟକି ଦଉଛନ୍ ଖାଇବେ ବୋଲିକରି।